ହ୍ୟାଲୋ ଫ୍ରେଣ୍ଡସ୍, ଆଏଜ୍ ଆମର୍ ଇନ ଭୋଟ୍ ଚାଲିଛେ, ତ ଏଇଟା ଯେନ୍ ଭୋଟ୍ ଦେବାର୍ ଲାଗି ଚାଲୁ ମୋର୍ ହଜବେଣ୍ଡ ମୁଇଁ। ଆଉ ଏଇଟା ଦୁଇପହର ବେଲା ଯାଉଛୁଁ, ସବୁ କାମ ସାରନୁ, ଏଇଟା 4 ବଜେ ଯାଉଛୁଁ, କାଁ କରି ହେତେବେଳେ ଟିକେ ଖାଲି ଥିବେ। ତ ଆମର୍ ଦୁଇ ଜଣଙ୍କର ଅଲଗା ଅଲଗା ପଡ଼ିଛେ, ତ ଏଇଟା ଏଛେନ୍ ଅଲଗା ଅଲଗା ସେଣ୍ଟର ପଡ଼ିଛେ। ତ ଏଇଟା ମୁଇଁ ଏଛେନ୍ ପହିଲା ମୁଇଁ ଦେବାର୍ ଲାଗି ଆସିଛେ। ତ ଏଇଟା ସବୁଟା ଇନ ଚେକ୍ କଲେ, ଆଉ ଏଇଟା ଭିତରେ ଲାଇନ୍ ଲଗେଇଛନ୍, ଭିଡ଼ ଅଛେ ଟିକେ। ତାପରେ ଏଇଟା ଭିତରକେ ପଶିକରି ଭୋଟ୍ ଦେମି। ଏଇଟା ମୁଇଁ ପହିଲା ବାର ଭୋଟ୍ ଦେଇକରି ଆସନି ହେ। ଆଉ ମତେ ଘରେ ବତେଇଥିଲେ ଏନ୍ତା ଏନ୍ତା ଦେସନ୍ ବୋଲିକି, ଆଉ ଏଇଟା ଦେଇଦେଲେ ଭୋଟ୍ ଚିହ୍ନ। ତ ଏଇଟା ଏଛେନ୍ ମୋର୍ ହଜବେଣ୍ଡ ଦେବାର୍ ଲାଗି ଆସିଗଲେ ଆଉ ଗୋଟେ ସେଣ୍ଟରକେ। ତ ଫ୍ରେଣ୍ଡସ୍, ତ ଏଇଟା ମାନେ ଭୋଟ୍ ଦେବାର୍ ଲାଗି ଯାଉଛନ୍, ଇନ ବି ଭିଡ଼ ଅଛେ। ତ ଫ୍ରେଣ୍ଡସ୍, ଆଉ ଏଇଟା ମୁଇଁ ପହିଲା ବାର ଭୋଟ୍ ଦେନି, ବହୁତ ଭଲ୍ ଲାଗଲା। ସମସ୍ତେ ଏନ୍ତି, ମାନେ ଏନ୍ତା ସବୁଆଡ଼େ ଭୋଟ୍ ଦିଅ ଯେ କି ଆମର୍ ଦେଶ ଲାଗି ଯେ ସବୁ ଭଲ୍ କରିପାରବା। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ହିଁ ଏଣ୍ଡ କରୁଛେ। ଆଶା କରୁଛେ ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗବା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ନୂଆ ହେଇକରି ଅଛେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ବାଏ ସମସ୍ତଙ୍କୁ ଫ୍ରେଣ୍ଡ।